ଆଜ୍ଞା ମାନେ ଯେନ୍ତା ଦେଖି ପାରୁଥିବେ, ଆମେ ଟ୍ରାକ୍ଟର ମାନର ତାର୍ ପୂର୍ବର ବୁଢ଼ା ଦଦାକେ ଭେଟିଥିଲୁ। ଇଟା ତାର୍ ଏକ ସିଲିଣ୍ଡର ବାଲା ଇଞ୍ଜିନ୍, ଆଉ ଏ ପୂର୍ବ ଯୁଗନୁ ଅଛନ୍, ଇ ମନକେ ପୁରି ଗଲାନ 105 ବର୍ଷ। ଆଉ ଚାଲ ଦେଖାମା। ଓ ହ୍ୟାଲୋ ଏଣ୍ଡ welcome guys, କେନ୍ତା ଅଛ ଭାଇମାନେ? ଆଜି ଆସିଗଲୁ ଗୋଟେ ମଜେଦାର ବ୍ରାଣ୍ଡ ନ୍ୟୁ ଭିଡ଼ିଓ ନେ। ଆରୁ ଭାଇ ଲୋକ୍, ଆପଣମାନେ ଦେଖିଥିବେ, ଏକ୍ଜାକ୍ଟଲି ଆଜ୍ ଗୋଟେ ଆମେ ମସ୍ତ ଚିଜ୍ ଦେଖାବାର୍ ଲାଗି ଚେଷ୍ଟା କରିମି ମୁଇଁ। ଆଉ ଗୋଟେ ଏନ୍ତା ଚିଜ୍ ଆପଣମାନେ ଦେଖିଛନ୍, ଜାନିଛନ୍, ହେଲେ ଇଟା ଗୋଟେ ଫାଷ୍ଟ ଭେରିଏଣ୍ଟ ହେ, ଜାନଲ କି ନି? ଆଉ ଆପଣମାନେ ଯେତେ ବି ଦେଖିଥିବେ, ଟ୍ରାକ୍ଟର ତ ସବୁ ଲୋକ୍ ଦେଖିଛନ୍, ଆପଣମାନେ ଚାର୍ ସିଲିଣ୍ଡର ବାଲା ଦେଖିଥିବେ, ତିନ୍ ସିଲିଣ୍ଡର ବାଲା ଦେଖିଥିବେ, ଦୁଇ ସିଲିଣ୍ଡର ବାଲା ବି ଦେଖିଥିବେ, ଲେକିନ୍ ଆଜ୍ ମୁଇଁ ତମକେ ଦେଖାବି ସିମ୍ପଲି ଏକ ସିଲିଣ୍ଡର ବାଲା ଟ୍ରାକ୍ଟର। ତ ଆପଣମାନେ ଦେଖିପାରବେ, ଯେନ୍ତା କି ଏକ ସିଲିଣ୍ଡର ବାଲା ଟ୍ରାକ୍ଟର ପୁରା ଏକଦମ୍ ନେକ୍ସଟ ଲେଭେଲ୍ ଅଛେ। ଏବେ ପୁରା ଓନ୍ଲି ୱାନ୍ ୱାର୍କିଂ କଣ୍ଡିସନ୍ ଅଛେ, ଏକଦମ୍ ଚାଲୁଛେ ବି। ଆଉ ଆମେ ସବୁ କିଛି ଦେଖାର୍ ଲାଗି ଚେଷ୍ଟା କରବି, ଚଲେଇ କରି ଦେଖାବାର୍ ଲାଗି ଚେଷ୍ଟା କରବି। ତ ଭାଇମାନେ, ଭିଡ଼ିଓ ବନିଥ, ଭିଡ଼ିଓ ଲାଷ୍ଟ ତକ୍ ବନିଥ, ଭିଡ଼ିଓଟା ବେଶୀ ମଜେଦାର ହେବା ଆର୍ ବେଶୀ ଇଣ୍ଟରେଷ୍ଟିଂ ହେବା। ତ ଚାଲ ଭାଇ, ମୁଇଁ ଟ୍ରାକ୍ଟରର ଭ୍ୟୁ ଦଉଛେ ଆର୍ ବତଉଛେ କାଣା କାଣା ହାଲଚାଲ ଅଛେ, ବେଲେ କେନ୍ତା ପିକଅପ୍ ଦଉଛେ, କେନ୍ତା କାଣା ଏଥିର୍ ଟପ୍ କଣ୍ଡିସନ୍ ଅଛେ ଆର୍ କାଣା କାଣା କ୍ୱାଲିଟି ଅଛେ। ତ ସିମ୍ପଲି ମୁଇଁ କହି ଦଉଛେ, ଟ୍ରାକ୍ଟର ନାଁ ହେଲା ଆଇଚର୍। ଆଇଚର୍ କାଣା ଦେଖବାର୍ ପଡ଼ବା, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖିଲି, ମୁଇଁ ବି ସକ୍ ହେଇଗଲି। ହେଥିର୍ଲାଗି ମୁଇଁ ଭାବଲି ଆପଣମାନକେ ବି ଦେଖାବାର କଥା ହେ, ଆପଣମାନକେ ସେୟାର କରବାର କଥା ହେ। ତ ଚାଲ, ଫୁଲ୍ ଭ୍ୟୁ ଦଉଛେ ମୁଇଁ। ଆପଣ ଯେନ୍ତା ଦେଖିପାରଲେ, ଆକ୍ଚୁଆଲି ଇଟା ଟ୍ରାକ୍ଟର ଦେଖିପାରବ, ଇଟା ହେଲା ଆଇଚର୍ ଏକ୍ସରେକ୍ସ, ଏକ୍ସଟେରିକ୍ସ ଭାଇ, ଏକ୍ସଟେରିକ୍ସ, ହଁ, ଜାଣା ବି ହଉ। ଆଉ ଦେଖିପାରବ, ପୁରା ଅଲ୍ ପୁରା ନୂଆ କଣ୍ଡିସନ୍ ନେ ଅଛେ। ଆଉ ଇଟାର ମଡେଲ୍ ଦେଖିପାରବ, ଇଟା 242 ମଡେଲ୍, ମଡେଲ୍ ନମ୍ବର ସାୟଦ୍ ହେଇପାରେ 242। ଆଉ ସିମ୍ପଲି ଦେଖିପାରବ, ଏକ ସିଲିଣ୍ଡର ବାଲା ଇଞ୍ଜିନ୍। ଭାଇ, ତମେ ବିଶ୍ୱାସ ନି କରିପାର, ବେଲେ ମୁଇଁ ବି ବିଶ୍ୱାସ ନି କରିଥିଲି, ଲେକିନ୍ ଏକ ସିଲିଣ୍ଡର ବାଲା ଇଞ୍ଜିନ୍। ମୁଇଁ ତମକେ ପୁରା ଫୁଲ୍ ଖୋଲି କରି ଦେଖାବି। ଦେଖ, ତୁମେ ଦେଖ, ଇଞ୍ଜିନ୍ ଫିଞ୍ଜିନ୍ କିଛି ନିନ, ଆର୍ ଆଗକେ ସିଟ୍ ନେ ବସିକି ଦେଖାମି। ବେଲେ ଏକ୍ଜାକ୍ଟଲି ତମେ ଦେଖିପାରବ, ଏକ ସିଲିଣ୍ଡର ବାଲା ଇଞ୍ଜିନ୍ ଏଇଟା। ବେଲେ ମୁଇଁ ତମକୁ ଖୋଲି କରି ଦେଖୁଛେ, ତୁମକେ ପୁରା, ତୁମକେ ନିଜକେ ନିଜ୍ ୟକିନ୍ ନି ଲାଗେ। ତ ଦେଖିପାରବ, ଯେନ୍ଟା ଖାଲି ଗୁଟେ ପିଷ୍ଟନ୍ ଅଛେ ଭାଇ, ଗୁଟେ ପିଷ୍ଟନ୍ ଅଛେ, କେତେ ପାୱାର ଥିବା ଏଥିରେ ତମେ କହେଲେ ବି ଜାନିପାର। ବେଲେ ଆକ୍ଚୁଆଲି ମୁଇଁ ବି ଟେଷ୍ଟ କରି କରି ଦେଖିବି ଭାଇ, ଏକ ପିଷ୍ଟନ୍ ଅଛେ। ଦେଖ, ତୁମେ ଦେଖ, ସିଙ୍ଗଲ୍ ପିଷ୍ଟନ୍ ଗାଡ଼ି। ଆର୍ ତାର୍ ବ୍ୟାଟେରୀ ଦେଖିପାରବ, ଇ ଜାଗାନେ ଦେଇଛେ। ଟାୟାର ମାନେ ଆକ୍ଚୁଆଲି ଭଲ୍ କଣ୍ଡିସନ୍ ନେ ଅଛେ, ଯେନ୍ତା ଦେଖିପାରବ। ବେଲେ ଆକ୍ଚୁଆଲି ମକେ ତ ଏକଦମ୍ ମଜା ଲାଗଲା, ୟୁନିକ୍ ଲାଗଲା, ଭଲ୍ କଣ୍ଡିସନ୍ ଅଛେ, ଭଲ୍ ଚାଲୁଛେ ତା ବି। ଇଟାର ପିକଅପ୍ ଫିକଅପ୍ ନର୍ମାଲ୍, ତମେ ତିନ୍ ସିଲିଣ୍ଡର ଇଞ୍ଜିନ୍ ବାଲା ଦେଇଦିଅ ଇତିନେ, ପୁରା ଇଜିଲି ଉଠେଇ ଦେବା। ଆଉ ଦେଖିପାରବ, ଯେତେ କଣ୍ଟ୍ରୋଲ ଦେଖ, ପୁରୁଣା ଜମାନାର କଣ୍ଟ୍ରୋଲ। ଆକ୍ଚୁଆଲି କେତେ ମସିହାର ଗାଡ଼ି ତ ମୁଇଁ ନି ଜାନେ ବୋଲୁନ୍। ଦେଖି ତାର କଣ୍ଟ୍ରୋଲ ଦେଖ, ତାର ଇଟା ମିଟର, ରେଡ଼ିଓମିଟର, ଇଟା ଫ୍ୟୁଲ୍ ମିଟର, ଆଉ ଇଟା ଦେଖ, ତାର ଡାଇରେକ୍ସନ୍ ମିଟର ଦେଖ କେନ୍ତା ଅଛେ ଭାଇ, ଏକ୍ସେଲେଣ୍ଟ ଅଛେ। ଯେନ୍ଟା ଜାହାଜ ମନ୍ତେ ନି ଲାଗିଥିସି, ଯେନ୍ତା ଇଟା ମାର୍କିଂ ଇଟା ଦେଇଛେ, ଇଟା ଜାହାଜ ସିଷ୍ଟମ୍ ଦେଇଛେ। ବେଲେ ପ୍ଲେନ୍ ଫ୍ଲେନ୍ ନେ ବି ଏନ୍ତା ଦଉଥିବା ଆରୁ ପାଣି ଜାହାଜ ନେ ବି ଦେସି। ଆଉ ଟିକେ ଇଟା ଅଫର୍ ଡିଫର୍ ସାଇଡ୍ ବେଲେ ସାଇଡ୍ ଇଣ୍ଡିକେଟର, ଏଟା ଲାଇଟ୍ ଫାଇଟ୍ ଯେନ୍ତା ଦେଖ, ପୁରୁଣା ସିଷ୍ଟମ୍ ଦେଖ, ଆର୍ ଏବେ ଡେଭଲପମେଣ୍ଟ ସିଷ୍ଟମ୍ ଦେଖ। ଆଉ ତୁମେ ଇଟା ଦେଖ, ଆଉ ଇଟା ତାର କ୍ଲଚ୍, ଆଉ ଇଟା ତାର ବ୍ରେକ୍, ଆଉ ଏକ୍ସିଲେଟର କାଇଁ ଗଲା? ଏକ୍ସିଲେଟର ଏନ୍ତି ଜାଗାନେ ଦେଇଛେ ଦେଖ, ଏକ୍ସିଲେଟର ଦେଖ, ଏକ୍ସିଲେଟର ଏନ୍ତି ଜାଗାନେ ଦେଇଛେ, କ୍ଲଚ୍, ବ୍ରେକ୍, ଏକ୍ସିଲେଟର। ଆର୍ ହ୍ୟାଣ୍ଡ ଏକ୍ସିଲେଟର କାଇଁ ଗଲା ବୋ? ଓ, I don't know, but ଦେଖ ଭାଇ, ଦେଖ, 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 ହ୍ୟାଣ୍ଡ ଏକ୍ସିଲେଟର ଇଟା ଦେଖ, କେନ୍ତା ସିଷ୍ଟମ୍ ଦେଇଛେ ହ୍ୟାଣ୍ଡ ଏକ୍ସିଲେଟର ଇଟା। ମୁଇଁ କାଣା ଏଇଟା କହୁଥିଲି, ଇଟା ହ୍ୟାଣ୍ଡ ଏକ୍ସିଲେଟର ଇଟା। ଆଉ ଇଟା ତାର ଡିଜେଲ ଫିଲ୍ଟର, ଆଉ ମୋବିଲ୍ ଫିଲ୍ଟର ଦେଇଛେ ତ କି ନାଇଁ ଦେବାର ଯେ ନି ଜାନେ। ଆଉ ଡିଜେଲ ଫିଲ୍ଟର ଯେନ୍ଟା ଦେଖିପାରବ, ଟିକେ ହଲୁଛେ ବେଶୀ। ଆଉ ଟିକେ ସବୁ ଭାଇ ଦେଖ, ସାଇଲେନ୍ସର ଯେନ୍ଟା ଏଟା ହେ ଜାଗାନ ଅଛେ, ଇଟା ବି ସେ ଯେନ୍ଟା ହେ ଜାଗାନ ଅଛେ। ଆଉ କିଛି ଷ୍ଟପ୍ ବଟନ୍, ଇଟା ଷ୍ଟପ୍ ବଟନ୍, ଆଉ ଏନ ଚାବି ଲଗାବାଟା, ଚାବି ଲଗାବାଟା ଷ୍ଟପ୍ ବଟନ୍। ଆଉ ଇଟା ଗୋଟେ କାଣା ସୁଇଚ୍ ଦେଇଛେ, ଏକ୍ସଟ୍ରା ଲଗା ବି ହେଇଥିବା, ଜଣା ତ ନାଇଁ। ଆଉ ହରନ୍ ଭାଇ ଦେଖ, ଗାଡ଼ି ଚଲେଇ ଚଲେଇ ହରନ୍ ଇ ଜାଗାନେ ମାରବାଟା, ଇ ଜାଗାନେ। ଏଟା ହର୍ନ ବେଲେ ଇନ ଷ୍ଟେରିଂ ଏତ୍କି ଉପରେ ଅଛେ ଆଉ ହର୍ନଟା ତଲେ ଅଛେ। ତ ଭାଇ, କାଣା ନେକ୍ସଟ ଲେଭେଲ୍ ଅଛେ। ତ ଯେନ୍ତା ଦେଖିପାରବା, ଆଉ ଏଟା ଡିଜେଲ ଟାଙ୍କି, ସିମ୍ପଲି ନର୍ମାଲ ପର୍ସନ ବାରି ଅଛେ। ଲେକିନ୍ ତାର ଗିୟର, ହଁ, ମେନ୍ କଥା ତ ଆମେ ରହିଗଲା ଗିୟର ସିଷ୍ଟମ୍। ଗିୟର ହେନ୍ତା ଏକା ଅଛେ, ଚାର୍ ଗିୟର ଅଛେ। ଆଉ ଏଟା ହାଇପର ଆର୍ ଲୋର ରେଞ୍ଜ। ଆଉ କାଣା କହି ଭାଇ, ୟୁନିକ୍ ତ ପୁରା ବ୍ରାଉନ୍ ଅଛେ ଗାଡ଼ି। ତ ଯେନ୍ତା ଦେଖିପାରବ ଥିବ ତାର ପଛ୍ ସାଇଡ଼୍ର ଭ୍ୟୁ, ଆଉ ପଛ୍ ସାଇଡ଼୍ର ଭ୍ୟୁ ଦେଖିଲେ ତାର ବ୍ରେକ୍ ସିଷ୍ଟମ୍ ଦେଖ ତୁମେ ଏକ୍ଜାକ୍ଟଲି। ବେଲେ ତାର ଇଟା ଯେନ୍ ଇଟା ଲାଗିଛେ ସେଣ୍ଟର ପ୍ଲେଟ୍, ସେଟା ଉପରେ ଲାଗିଛେ, ଆଉ ସେଣ୍ଟରଟା ଇନ ଅଛେ, ଲେକିନ୍ କ୍ରସଟା ଏନ୍ତି ଯି କରି ଇନ କେରେନ୍ ବାରିଟା ଟିକେ ହାଇପର ପାୱାର ଦେବା ଲାଗି ଏନ୍ତି ପୁରୁଣା ଜମାନାନେ କରାଯାଉଥିଲା ଆଗଲି, ଯେନ୍ଟା ବେଶୀ ପାୱାର ମିଲସି, ଯେନ୍ତା ବେଲେ ଲାଇନ୍ଟା ସେନେ ଯି କରି ସେନୁ ରାଉଣ୍ଡ ହେଇ କରି ଏନ ଫୁଲ୍ ପାୱାର ମିଲି କରି ଫୁଲ୍ ଏକ୍ଜଷ୍ଟ ହେସି। ତ ସବୁ ତ ଭଲ୍ ଅଛେ, ଲେକିନ୍ ଏକ ଦୁଲି ଚଲାଲେ ବେଲେ ଜଣା ପଡ଼ବା ଏକ୍ସଟ୍ରିମ୍ ପାୱାର କେତେ ଅଛେ ଯେ। ଆଉ କାଣା କହେବି, ନମ୍ବର 424 क्या है इसका नंबर? क्या ନମ୍ବର ତ ନି ଲାଗ୍ବାର ମକେ ବି ଯେ। ଆଉ ଦେଖିପାରବ, ଇନ ସିମ୍ପଲି ଫିଲ୍ଟର ଅଛେ ବେଲେ ଫ୍ୟାନ୍ଟେ ଲାଗିଛେ ଭାଇ। ଆକ୍ଚୁଆଲି ଇନ ଫ୍ୟାନ୍ କେନ୍ତି ଲାଗିଛେ? କୁଲିଂ ଫ୍ୟାନ୍ ସାୟଦ୍ ହେଇପାରେ। ଆଗାଡ଼େ ତ ଫ୍ୟାନ୍ ଫୁନା ନିନ, ସିଙ୍ଗଲ୍ ଫ୍ୟାନ୍ ଗୋଟେ ଛୋଟିଆଟା ଇନ ଅଛେ, ଆଉ ଫ୍ୟାନ୍ ବଲବା ଜିନିଷ୍ ଏକା ନାଇନ। ଦେଖିପାରବ ଏଇଟା ଫ୍ୟାନ୍, ଏଇଟା ଫ୍ୟାନ୍। ବେଲେ ଭାଇ, ପୁରୁଣା ମଡ଼େଲ୍, ପୁରୁଣା ସିଷ୍ଟମ୍, ତ ପୁରୁଣା ଫ୍ୟାନ୍ ବି ଏନ୍ତା ଲାଗୁଥିଲା ପହେଲା। ତାପଛେ ଫ୍ୟାନ୍ଟା ସେ ଜାଗାନେ ଥିସି, ସିଆଡ଼ୁ ଦେଖ ଯେ ଫ୍ୟାନ୍ଟା କେନ୍ ଜାଗାନେ ଥିସି। ଲୋକାଲ୍ ଗାଡ଼ିନେ, ସବୁ ଗାଡ଼ିନେ ଯେତେ ଏବର୍ ଭେରିଏଣ୍ଟ ଅଛେ, ସବୁ ଫ୍ୟାନ୍ଟା ଇ ଜାଗାନେ ଥିସି। ଖାଲି ଇ ଜାଗାନେ ଖାଲି ସେଲ୍ଟେ ଲାଗିଛେ, ଖାଲି ଇଟା ସେଲ୍ ଲାଗିଛେ। ତାପରେ ଫ୍ୟାନ୍ଟା ସିଆଡ଼େ ଅଛେ, ଏକ ଗୋଟେ ପିଷ୍ଟନ୍ ଦେଖିପାରବ। କାଣା ଇ ନେକ୍ସଟ ଲେଭେଲ୍ ଅଛେ ଭାଇ। ଯେନ୍ତା ଦେଖିପାରଲ, ଏକ୍ଜାକ୍ଟଲି ଆମେ ସବୁ ଭିଉ ଦେଖାଲେ ଚେଷ୍ଟା କଲୁ, ସବୁ ଭିଉ ଦେଲୁ। ଆଉ ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ। ଚାଲ ମିଲମା ଗୋଟେ ଏନ୍ତା ନେକ୍ସଟ ଭିଡ଼ିଓନେ, ସେତେବେଲେ ଲାଗି ବାଏ ବାଏ।